ହ୍ୟାଲୋ ଫ୍ରେଣ୍ଡସ୍, ଆଜି ଆମେ ଗୁଟେ ନୂଆ ବ୍ଲଗ୍ ଭିଡ଼ିଓ ବନାମା ଆରୁ ଆପଣମାନଙ୍କୁ ଦେଖାମା। ଆଜି ଖରା ବି ଜବର ହଉଛେ, ଯେନ୍କି ଥଣ୍ଡା, କୋଲ୍ଡ ଡ୍ରିଙ୍କସ୍, ଜଲଜିରା, ସ୍ପ୍ରାଇଟ୍ ଇଟା ମନକେ ନେଇକିନା ଗୁଟେ ଏକ୍ସପେରିମେଣ୍ଟ କରୁଛୁଁ, ଆପଣମାନକେ ଦେଖାମୁ। ଆଉ ସେନ ଗାଧବେ, ଗାଧଲେ କାଣା ଲାଗ୍ବା ସେଟା ଆପଣମାନକେ ଦେଖାମୁ। ଚାଲ ଯିମା ଥଣ୍ଡା ଦୁକାନକେ ଥଣ୍ଡା ଆନବା ଲାଗି। ଦୁକାନରୁ ଥଣ୍ଡା ଆନିକରି ଆସି ଯାଇଛୁଁ। ଏବେ ଥଣ୍ଡା ଆପଣ ଦେଖି ପାରୁଥିବେ, ଜଲଜିରା ସୋଡ଼ା ଅଛେ, ମାଜା ଅଛେ, ଅର୍ ସ୍ପ୍ରାଇଟ୍ ଅଛେ। ସେଟାକେ ନେଇକିନା ଆଜି ଗୁଟେ ଏକ୍ସପେରିମେଣ୍ଟ କର୍ମା। ଏବେ ସେ ଡବାନେ ଡାଲମା, ନ ଦେଖି ପାରୁଥିବେ, ଗୋଟେ ଡବା ଅଛେ, ସେ ଡବା। ଏବେ ଥଣ୍ଡା ମନକେ ଗୋଟେ ଗୋଟେ କିନା ଇନ ରୁଖାମା, ଚାମଚେ ଭଞ୍ଜା ଗାଧବେ, କାଣା ଲାଗୁଛେ, କାଣା ହଉଛେ, ଦେଖମା, ଚାଲ। ଦୁଇଟା ଭଞ୍ଜା ଡାଲୁଛନ୍, ଦେଖି ପାରୁଥିବେ, ବହୁତ ସ୍ପିଡରେ ଡାଲୁଛନ୍। ଏବେ ଦୁଇଟା ଥିଲା, ସେ ଦୁଇଟା ଡାଲୁଛନ୍, ସରଲା। ଏବେ ଚାଲ ଭଞ୍ଜା ଗାଧବେ। କେନ୍ତା ଲାଗୁଛେ ଭଞ୍ଜା? ଭଞ୍ଜା କେନ୍ତା ଲାଗଲା? ବଢ଼ିଆ, ବହୁତ ଥଣ୍ଡା ବି ଲାଗଲା। ଆଜ୍ଞା, ଲାଇକ୍ ଗୁଟେ, କମେଣ୍ଟ ଗୁଟେ ଆର୍ ସେୟାର ଗୁଟେ କରବ ଆଜ୍ଞା। ବେଶୀ ନାଇଁ, ଆମେ ହେତ୍କି ଅକା ରିକ୍ୱେଷ୍ଟ କରୁଛୁଁ ଯେ ଯେତେ ଖରା ଦଉଛେ ଯେ ଏ ଖରାନେ ବି ଆପଣମାନେ ଗାଧି ପାରବେ ଆଜ୍ଞା। ରହୁଛେଁ।